ତ ଇ କଲେକ୍ସନ୍ ଆପଣମାନେ ଦେଖଲା ପରେ ବିଲକୁଲ ବି ଠରି ନାଇଁ ପାରନ୍। ଦେଖୁନ୍, ଆପଣମାନକୁ ପାଟ ସୂତାରେ ଛଅଟା ଧଡ଼ି ମିଲିଯିବା, ଧଡ଼ି ଥି ମାଛ ଡିଜାଇନ୍ ମିଲବା। ଆର୍ ଦେଖୁନ୍ କେନ୍ତା କାମ ହେଇଛେ, ଆପଣମାନକୁ ବକ୍ସ ବକ୍ସ ଭିତରେ ଫୁଲ୍ ଆର୍ ମଜୁର ଡିଜାଇନ୍ ମିଲବା, ଆର୍ ଟେରାକୋଟା ଡିଜାଇନ୍ ମାନେ ବି ମିଲବା। ଦେଖୁନ୍, ପୁରା ଭଲସେ ଦେଖୁନ୍ କେନ୍ତା କାମ ହେଇଛେ। ଇଥି ବି ଆପଣମାନକୁ ମିଲିଯିବା ମାନେ ଛଅଟା ପାଟ ସୂତାର ଧଡ଼ି, ସେଥି ଫେର୍ ମିଲୁଛେ ଲହରୀ ସପ୍ଟା। ଆର୍ ଟୋଟାଲ କାମ ଦେଖାମି, ଇତାର ବଡି ସାଇଡ୍‌ଟା ଗୁଟେ ବହୁତ ହି ନୂଆ କଲର୍‌ରେ ହେଇଛେ। ପୁରା ଭଲସେ ଦେଖାମି ଆପଣମାନକୁ, ଯେନ୍ତା ସୁବିଧା ହେବା ବାଛବାକେ। ଦେଖୁନ୍ କେତେ ସୁନ୍ଦର କଲର୍ ଆର୍ ଡିଜାଇନ୍ ଦେଖୁନ୍। ଠିକ୍, ଦେଖୁନ୍, ଇଟା ଗୁଟେ କେନ୍ କିସମର କଲର୍‌ର ସମ୍ବଲପୁରୀ ଶାଢ଼ୀ ହେଇଛେ କିଏ ନେ। ତ ଫାର୍ଷ୍ଟ ଦେଖୁଛେ ଏନ୍ତା କଲର୍‌ର ଶାଢ଼ୀ, ବାକି ବହୁତ ସୁନ୍ଦର ଲାଗୁଛେ। ଇଟା ଦେଖୁନ୍ ହାତୀ ଡିଜାଇନ୍, ଇଟା ତ ମେହେନ୍ଦି କଲର୍ ବାଗିର ଲାଗୁଛେ। ହଁ। ତାର ବଡିଟା କାଏଁ କଲର୍ ଏ କିଏ ନେ, ମୁଇଁ ତ ଫାର୍ଷ୍ଟ ଏନ୍ତା କଲର୍ ଦେଖୁଛେ। ଦେଖୁନ୍ ବଡି ଥି କେନ୍ତା କାମ ହେଇଛେ ଇଟା। ଓହୋ, ମାନେ ଇଟା ମଜୁର, ମଜୁର। ଆର୍ ଇଟା ମାଛ, ମାନେ ଜନା ନାଇଁ ପଡ଼ବାର୍, ଇଟା ତାର ଲେଞ୍ଜ ବାଗିର ଲାଗୁଛେ। ତ ବଡି ସାଇଡ୍ ଆପଣମାନେ ଦେଖିନେଲେ, ଦେଖୁଛେ ଇତାର ପଲ୍ଲୁ ସାଇଡ୍‌ଟା। ଦେଖୁନ୍, ପଲ୍ଲୁ ସାଇଡ୍‌ର କାମ ଦେଖୁନ୍, କେନ୍ତା ହିସାବେ ପେଣ୍ଟିଂ ହେଇଛନ୍ ହାତୀ ମାନେ। ଠିକ୍, ଇତାର ରେଟ୍ ରଖିଛନ୍। ନାନୀ ଜୁହାର। ଜୁହାର, ଜୟ ମା ସମଲେଇ। ନାନୀ କେନ୍ତା ଅଛନ୍? ବହୁତ, ତ ବହୁତ ଭଲ। ନାନୀ, ଆଜି ଆମର ଲାଗି କାଣା ନୂଆ କଲେକ୍ସନ୍ ଆଣିଛନ୍? ଆଜି ବିହାଘର ଟାଇମ୍ ତ ପାସ୍ ହେଲାନ। ମାନେ ଚାଲି ବସଲାନ ବିହାଘର। ହଁ। ସେଥିର୍ ଲାଗି ଆଜି ନୂଆ ନୂଆ କଲେକ୍ସନ୍ ମାନେ ଅନା ହେଇଛେ। ଆଚ୍ଛା। ନୂଆ ଦିଆ ଶାଢ଼ୀ ନୁ ଆରମ୍ଭ କରି ଭଲ କ୍ୱାଲିଟି ବାଲା ବି ଶାଢ଼ୀ ମାନେ ଅନା ହେଇଛେ। ଦେଖୁନ୍, ସବୁଥିରୁ ପହେଲା କଲେକ୍ସନ୍ ଆଜିର, ଦେଖୁନ୍, ସବୁଥିରୁ ପହେଲା ଇତାର ପଲ୍ଲୁ ସାଇଡ୍‌ଟା, ତାର ବାଦେ ଆମେ ଦେଖମା ଇତାର ବଡି ସାଇଡ୍‌ଟା। ଦେଖୁନ୍, ଇତାର ପ୍ରାଇସ୍ ଆମକୁ ପଡ଼ିଯିବା 2400। 2400। ଦେଖୁନ୍, ଇତାର ପଲ୍ଲୁ ସାଇଡ୍ ଆର୍ ବଡି ସାଇଡ୍ ମାତ୍ର 2400 ଇତାର ପ୍ରାଇସ୍ ହେ। ନେକ୍ସଟ କଲେକ୍ସନ୍ ଆମେ ଦେଖମା, ଦନାନ ଦନାନ କରି ଫୁଲ୍ ସ୍ପିଡ୍‌ରେ ଦେଖମା। ଦେଖୁନ୍, ବହୁତଟେ କଲେକ୍ସନ୍ ଅଛେ। ଆଜି ଆମେ ଟିକେ ଫାଷ୍ଟ ଫରୱାର୍ଡରେ ଦେଖମା। ଇତାର ପଲ୍ଲୁ ସାଇଡ୍‌ର ଝଲକ ଆପଣମାନେ ଦେଖୁନ୍, ଟୋଟାଲ କାମ ଆପଣମାନକୁ ଦେଖାମୁ। ତ ସବୁଥିରୁ ପହେଲେ ଇତାର ପଲ୍ଲୁ ସାଇଡ୍ ଆର୍ ବଡି ସାଇଡ୍ ଦୁଇଟା ଏକା ସାଙ୍ଗେ ଦେଖୁନ୍, ଦେଖିନେଲେ ଆମେ ଦେଖମା ଇତାର ବଡି ସାଇଡ୍‌ଟା। ଆର୍ ଆପଣମାନକୁ ଏକା ସାଙ୍ଗେ ମୁଇଁ ଇତାର ଧଡ଼ିର କାମ ବି ଦେଖାମି। ଦେଖୁନ୍, ବଟନ୍ ଥି ହେଇଛେ, ଫୁଲ୍ ବଡିର କାମ ଦେଖୁନ୍, ଇଟା ଆମକୁ ପଡ଼ିଯିବା 2400। ମାତ୍ର 2400। ନେକ୍ସଟ କଲେକ୍ସନ୍ ଦେଖୁନ୍, ଆପଣଙ୍କର ଲାଗି ନୂଆ ନୂଆ କଲେକ୍ସନ୍ ଆସିଛେ। ଦେଖୁନ୍, ଇଥି କେନ୍ତା କାମ ହେଇଛେ, ଡବଲ କଲର୍ ଡିଜାଇନ୍ ହିସାବେ ହେଇଛେ। ଆପଣମାନେ ଦେଖୁନ୍, ଇତାର କାମ ଆପଣମାନେ ଦେଖୁନ୍। ଆମେ ପୁରା ସବୁ ଡିଜାଇନ୍ ଦେଖମା ପୁରା ଭଲ ଭାବେ, ଗୁଟେ ଗୁଟେ ଡିଜାଇନ୍ ଆପଣଙ୍କୁ ଚଏସ୍ କରବାକେ ଯେନ୍ତା ସୁବିଧା ହେବା। ଦେଖୁନ୍, ଫୁଲ୍ ବଡିର କାମ, ପଲ୍ଲୁ ସାଇଡ୍ ଆମେ ଦେଖମା, ଆର୍ ଇତାର ପ୍ରାଇସ୍ ଆମକୁ ପଡ଼ିଯିବା 2400। ମାତ୍ର 2400। ଯୁଡ଼ା ଯୁଡ଼ା କହିଲେ ବି ଯୁଡ଼ା ଯୁଡ଼ା ମିଲିଯିବା ନାଇଁ, ସବୁଥିରେ ଯୁଡ଼ା ଯୁଡ଼ା ଆପଣଙ୍କୁ ମିଲିଯିବା, ଅଚିନ୍ତା ରହୁନ୍। ନେକ୍ସଟ କଲେକ୍ସନ୍ ଦେଖୁନ୍, ଲାଇଟ୍ କଲର୍‌ରେ ଆପଣଙ୍କୁ ମିଲୁଛେ, ଧଡ଼ିଟା ରେଡ୍ କଲର୍ ହେଇଛେ। ଦେଖୁନ୍, ଆପଣମାନଙ୍କୁ ସେ ମାନେ ପତର ବାଗି ଡିଜାଇନ୍ ମିଲିଯିବା, ଆପଣଙ୍କୁ ଡବଲ କଲର୍ ହିସାବେ ମିଲୁଛେ। ଦେଖୁନ୍, ଇତାର ଫୁଲ୍ ବଡିର କାମ ଦେଖୁନ୍, ପୁରା ଭଲ ଭାବେ ଦେଖୁନ୍। ଆମେ ଇତାର ପଲ୍ଲୁ ସାଇଡ୍ ଦେଖମା, ଆଉ ଇଟା ଆମକୁ ଫାଇନାଲ୍ ପଡ଼ିଯିବା 2500। ମାତ୍ର 2500। ନେକ୍ସଟ କଲେକ୍ସନ୍ ଆମେ ଦେଖମା। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ଆଏ। ଆଜି ଆମେ ନନ୍ ଷ୍ଟପ୍ ଏକ ଦଗିଆ ଦେଖମା। ଦେଖୁନ୍, ଇ କଲେକ୍ସନ୍‌ଟା କେନ୍ତା ହେଇଛେ। ଇତାର ରେଟ୍ ରଖିଛନ୍? ଇଟା ଅଛି 2600। 2600। ଦେଖୁନ୍, ଧଡ଼ିର କାମ ଆର୍ ବଡିର କାମ ଦେଖୁନ୍, 2600 ଇତାର ପ୍ରାଇସ୍ ହେ। ଆମେ ଦେଖେଇଦେମୁ ଇତାର ଟୋଟାଲ ୱାର୍କ ଦେଖେଇଦେମୁ କେନ୍ତା ହେଇଛେ, ଆପଣଙ୍କୁ ସୁବିଧା ହେବା। ଯେନ୍ଟା ଭଲ୍ ଲାଗୁଛେ ଫଟୋ ନଉନ୍ ଆର୍ ନାନୀକୁ ହ୍ୱାଟ୍ସଅପ୍ କରୁନ୍। ଦେଖୁନ୍, ଇତାର ପଲ୍ଲୁ ସାଇଡ୍ ଆର୍ ବଡି ସାଇଡ୍। ବଡି ସାଇଡ୍ ଆମେ ଆର୍ ଘାଏ ଭଲସେ ଦେଖେଇଦେମୁ ଆପଣଙ୍କର ସୁବିଧା ଲାଗି, ଆପଣଙ୍କର ଚଏସ୍ କରବାର୍ ଲାଗି। ଦେଖୁନ୍, ଫାଇନାଲ୍ କେତେ ବୋଇଲେ ଇଟା? 2600। 2600। ନେକ୍ସଟ ଦେଖୁନ୍, ସବୁ ଯୁଡ଼ା ଯୁଡ଼ା ଅଛେ ଦେଖୁନ୍। ଆଚ୍ଛା, ଦେଖୁନ୍, ଆମେ ଇତାର କାମ ଦେଖମା। ଦେଖୁନ୍, ଇତାର ଧଡ଼ି କାମ ଦେଖୁନ୍, ଆର୍ ବଡିର କାମ ଦେଖବେ। ସବୁଥିରୁ ପହେଲେ ପଲ୍ଲୁ ସାଇଡ୍ ଦେଖୁନ୍। ତ ଟୋଟାଲ ଆମେ ଇତାର ବଡି ୱାର୍କ ଦେଖମା, ଟୋଟାଲ ବଡି ୱାର୍କ ଦେଖୁନ୍, ଇନ୍ତା ହିସାବେ ଭିଉ ଆସୁଛେ। ଆର୍ ଇତାର ପ୍ରାଇସ୍ ରଖିଛନ୍? 2600। 2600। ପଲ୍ଲୁ ସାଇଡ୍ ଦେଖୁନ୍, ମୁଇଁ ଆପଣଙ୍କୁ ଭଲସେ ଦେଖଉଛେଁ, ଧଡ଼ି ନୁ ନେଇକରି ଫୁଲ୍ ପଲ୍ଲୁର ୱାର୍କ। 2600 ବୋଇଲେ ନାଇଁ? 2600। ଠିକ୍ ହେ। ତ ଆର୍ ଗୁଟେ ଦେଖୁନ୍, ଡାର୍କ କଫି କଲର୍ ଆପଣଙ୍କୁ ଫୁଲ୍ ବଡି ୱାର୍କ ମିଲବା, ଆର୍ ମେହେନ୍ଦି କଲର୍ ଆପଣଙ୍କୁ ତାର ଧଡ଼ି କାମ ମିଲବା। ଧଡ଼ି ଥିବାର କଟନ୍ ଧଡ଼ିର କାମ ହେଇଛେ। ଆର୍ ଦେଖୁନ୍, ଦେହ ସାରା ଆପଣଙ୍କୁ ଟେରାକୋଟା ଡିଜାଇନ୍ ମିଲୁଛେ। ପଲ୍ଲୁ ସାଇଡ୍ ଦେଖୁନ୍, ଇଟା ବି ମେହେନ୍ଦି କଲର୍ ହେଇଛେ। ତ ମେହେନ୍ଦି କଲର୍ ସାଙ୍ଗେ ବଡି ସାଇଡ୍‌ର କଲର୍ ଦେଖୁନ୍, ବହୁତ ସୁନ୍ଦର ତାଲମେଲ ହେଇଛେ। ବଡି ସାଇଡ୍ ମୁଇଁ ଆପଣଙ୍କୁ ଦେଖଉଛେଁ, ଇଟା ଆମକୁ ଫାଇନାଲ୍ ପଡ଼ିଯିବା 2700। 2700। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ୍ ହେ, ବହୁତ ଲୋକ ଡିମାଣ୍ଡ ରହିଛେ ଇ ଶାଢ଼ୀଟା। ନେକ୍ସଟ କଲେକ୍ସନ୍ ଆମେ ଦେଖମା। ତ ସମସ୍ତଙ୍କର ବଜେଟ୍‌ରେ ଆଏବା ଯେନ୍ତା ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଆପଣମାନଙ୍କୁ ଡବଲ କଲର୍‌ରେ ମିଲୁଛେ। ଦେଖୁନ୍, ଟୋଟାଲ ଲୁକ୍‌ଟା ଇତାର ଦେଖୁନ୍ କେନ୍ତା ଆସୁଛେ। ଆର୍ ଇତାର ଆପଣମାନଙ୍କୁ ଟୋଟାଲ କାମ ଦେଖାମି। ଦେଖୁନ୍, ପୁରା ହେଭି ଶାଢ଼ୀ ଲେଖେ ଲାଗୁଛେ, ଫୁଲ୍ ବଡିର କାମ ଆପଣମାନେ ଦେଖିପାରୁଛନ୍। ଆର୍ ଦେଖୁନ୍, ଇତାର ପଲ୍ଲୁ ସାଇଡ୍‌ଟା ପୁରା ଧଡ଼ି ନୁ ନେଇକରି ଦେଖାମି, ଧଡ଼ି ନୁ ଦେଖୁନ୍, ଇତାର ପଲ୍ଲୁ ସାଇଡ୍‌ଟା, ଇଟା ଆମକୁ ପଡ଼ିଯିବା 3600। 3600, ସମସ୍ତେ ଘିନି ପାରବେ। ନେକ୍ସଟ କଲେକ୍ସନ୍ ଦେଖୁନ୍, ଆପଣଙ୍କୁ ଡାର୍କ କଫିରେ ମିଲବା। ଧଡ଼ିଟା ରେଡ୍ ରହୁଛେ। ଦେଖୁନ୍, ଡବଲ କଲର୍ ଆପଣଙ୍କୁ ଶାଢ଼ୀଟା ମିଲୁଛେ, ଠିକ୍। ତ ଇତାର କେନ୍ତା କାମ ହେଇଛେ ଆମେ ଦେଖମା, ଟୋଟାଲ କାମ ଦେଖମା। ଫୁରସତରେ ଦେଖୁନ୍, କେତେ ସୁନ୍ଦର କଲେକ୍ସନ୍ ହେ। ଫୁଲ୍ ବଡିର କାମ ଦେଖିନେଲେ। Same design, colour. Same design, colour ଅଲଗା ଅଛେ। ଦେଖୁନ୍, ଆମକୁ ପ୍ରାଇସ୍ ପଡ଼ିଯିବା ଇଟା 3600। 3600। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ବହୁତ ସୁନ୍ଦର କଲର୍, ସୁନ୍ଦର ଡିଜାଇନ୍ ହେ। ଦେଖୁନ୍, ପୁରା ଧଡ଼ି ନୁ ନେଇକରି ଗୁଟା ଗୁଟା କାମ ଦେଖୁନ୍। ତ ଦେଖି ପାରୁଛନ୍ କେନ୍ତା ଭ୍ୟୁ ଆସୁଛେ। ଆର୍ ଇତାର ଟୋଟାଲ ବଡିର କାମ ଦେଖବାକେ ଗଲେ ଦେଖୁନ୍ ଏନ୍ତା ଭ୍ୟୁ ଆସୁଛେ। ଦେଖିନେଲେ, ପଲ୍ଲୁ ସାଇଡ୍ ବି ଆମେ ଦେଖମା, ପ୍ରାଇସ୍ ବି ଆପଣଙ୍କୁ କ୍ଲିୟର କରିଦେମି। ଦେଖୁନ୍, ଇଟା ଆମକୁ ପଡ଼ିଯିବା 3400। 3400। ତ ଦେଖୁନ୍, ଆର୍ ଗୁଟେ ଇଟା ପେପର ଡିଜାଇନ୍ କହେମା ଇଟାକେ? ପେପର ଡିଜାଇନ୍ କହେମା ନା? ହଁ। ଦେଖୁନ୍, ପେପର ଡିଜାଇନରେ ଇ ଶାଢ଼ୀଟା ଦେଖୁନ୍, ଇଟା ସେ ବତକ ହଂସ ବାଗି ଡିଜାଇନ୍ ହେଇଛେ। ତ ଇତାର ପଲ୍ଲୁ ସାଇଡ୍ ଦେଖୁନ୍, କିଛି ଏନ୍ତା ହିସାବେ କାମ ହେଇଛେ। ଟୋଟାଲ ସିନ୍ ଦେଖବାକେ ଗଲେ ଦେଖୁନ୍, ଏନ୍ତା ହିସାବେ ଭ୍ୟୁ ଆସବା, ଦେଖି ପାରୁଛନ୍ ଦୁଇଟା ଏକା ସାଙ୍ଗେ। ଆର୍ ଇଥି ବ୍ଲାଉଜ ପିସ୍ ବି ବ୍ଲାଉଜ ପିସ୍ ମାନେ ସବୁଥିରେ ଅଛି। ସବୁଥି ଅଛେ ନି? ଠିକ୍। ସବୁଥିରେ ମାନେ 3000 ପ୍ଲସ୍ ଆସିବ। 3000 ଉପରେ ହେଲେ ବ୍ଲାଉଜ ପିସ୍ ଆଏବା ନି? ଠିକ୍। ତ ଆମେ ଇତାର ବଡି ସାଇଡ୍ଟା ଦେଖମା। ଦେଖୁନ୍, ଇତାର ପ୍ରାଇସ୍ ରଖିଛନ୍ 3600। 3600। ନେକ୍ସଟ କଲେକ୍ସନ୍ ଦେଖୁନ୍, ଆପଣମାନଙ୍କୁ କିଛି ଗ୍ରୀନ୍ ଆଉ ବ୍ଲାକ୍ କମ୍ବିନେସନ୍ ଏଇ ଶାଢ଼ୀଟାରେ ନାଇଁ, ଟୋଟାଲ ବ୍ଲାକ୍ ହେ। ବ୍ଲାକ୍। ବ୍ଲାକ୍ ହେ, ବ୍ଲାକ୍ ଆଉ ସେଟା ରେଡ୍ ନାଇଁ? ରେଡ୍। ରେଡ୍। ତ ଦେଖମା ଇଥି କେନ୍ତା କାମ ହେଇଛେ। ଆଚ୍ଛା, ଦେଖୁନ୍, ପୁରା ସାଇନିଂ କପଡ଼ା ଦେଖୁନ୍, ଡବଲ କଲର୍ ମିକ୍ସିଂ ହେଇଛେ ସେଥି। ଆର୍ ଇତାର ପଲ୍ଲୁ ସାଇଡ୍ ଇଆଡ଼େ ରହିଗଲା, ଇ ଫାଲେ ରହେଲା। ଏତେ। ହଁ। ଦେଖୁନ୍, ଇତାର ପଲ୍ଲୁ ସାଙ୍ଗେ ବଡି ସାଇଡ୍ଟା ଦେଖୁନ୍, ଏନ୍ତା ହିସାବେ ଭ୍ୟୁ ଆସୁଛେ। ତ ଇତାର ପ୍ରାଇସ୍ ରଖିଛନ୍ 3300। 3300। ତ ଇ ସାଇଡ୍ ଦେଖୁନ୍, ଆପଣମାନଙ୍କୁ ଗ୍ରୀନ୍ କଲର୍ରେ ପ୍ଲେନ୍ ବଡି ୱାର୍କ ମିଲବା, ଆର୍ ଧଡ଼ି କାମ ଦେଖୁନ୍, ଆପଣଙ୍କୁ ତଲ୍ ଉପର କିଛି ୱାର୍କ ମିଲୁଛେ। ଦେଖୁନ୍, ଏନ୍ତା ହିସାବେ ୱାର୍କ ଆସୁଛେ, ୱେଲକମ୍ କରୁଛନ୍ ଇନେ। ଦେଖୁନ୍, ପଦମ ଫୁଲ ଆଉ ଦୀପ ଡିଜାଇନ୍ ମାନେ ମିଲୁଛେ। ତ ପଲ୍ଲୁ ସାଇଡ୍ ଦେଖୁନ୍, କେନ୍ତା କାମ ହେଇଛେ, ଡବଲ କଲର୍ ମିକ୍ସିଂ ହେଇଛେ। ଇତାର ପ୍ରାଇସ୍ ରଖିଛନ୍ 3800। 3800। ଦେଖୁନ୍, 3800 ଇତାର ପ୍ରାଇସ୍ ହେ। ନେକ୍ସଟ କଲେକ୍ସନ୍ ଦେଖୁନ୍, ଇଟା ଆପଣଙ୍କୁ କଫି କଲର୍ ଆଉ ଲାଇଟ୍ କଲର୍ରେ ଇ ଶାଢ଼ୀଟା ମିଲୁଛେ, ସପ୍ଟା ଡିଜାଇନରେ ଇ ଶାଢ଼ୀଟା ହେଇଛେ। କିଛି ଭ୍ୟୁ ଆପଣଙ୍କୁ ଏନ୍ତା ଦେଖବାକେ ମିଲୁଛେ, ଆପଣମାନେ ଦେଖୁନ୍। ଦେଖୁନ୍, ଇତାର ପଲ୍ଲୁ ସାଇଡ୍ ଆର୍ ବଡି ସାଇଡ୍, ପଲ୍ଲୁ ଥି ଚକ୍ର ଚକ୍ର ଡିଜାଇନ୍ ହେଇଛେ, ଆର୍ ବଡି ସାଇଡ୍ଟା ଦେଖମା। ଆର୍ ଏ ହାତୁ ଛାଡ଼ି ହେଇଗଲା, କିଛି କଥା ନୁହେଁ। ତ ଦେଖି ପାରୁଛନ୍ ବଡି ସାଇଡ୍ର କାମ, ଇତାର ପ୍ରାଇସ୍ ରଖିଛନ୍ 3400। 3400। ଦେଖୁନ୍, ରେଡ୍ ଆଣ୍ଡ ବ୍ଲୁରେ ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଧଡ଼ିର କାମ ଦେଖୁନ୍, ଆପଣମାନଙ୍କୁ ଦେହ ସାରା ଟେରାକୋଟା ଡିଜାଇନ୍ ମାନେ ମିଲବା। ବ୍ଲୁ ଆଣ୍ଡ ରେଡ୍ରେ ବହୁତ ସୁନ୍ଦର ଲାଗୁଛେ ଇ କଲେକ୍ସନଟା, ଆପଣମାନେ ଦେଖି ପାରୁଛନ୍। ପଲ୍ଲୁ ସାଇଡ୍ଟା ଦେଖୁନ୍, ଆପଣଙ୍କୁ ଶ୍ରୀଯନ୍ତ୍ର ଡିଜାଇନ୍ ମିଲୁଛେ, ବାନ୍ଧର କାମ ଆପଣମାନେ ଦେଖି ପାରୁଛନ୍। ଏଥି ବି ବ୍ଲାଉଜ ପିସ୍ ଆଡ୍ ଅଛେ। ଆର୍ ବଡି ସାଇଡ୍ ମୁଇଁ ଆପଣଙ୍କୁ ଦେଖାମି ପୁରାପୁରି କ୍ଲିୟର ହିସାବେ। ଦେଖୁନ୍ ଟୋଟାଲ ସିନ୍, ଇଟା ଆମକୁ ପଡ଼ିଯିବା 3800। 3800। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ମାନେ ଆସୁଛେ, ଆଉ ସବୁ ହପ୍ତା ନୂଆ ନୂଆ ଆସୁଛେ। ଆପଣମାନେ ଆସୁନ୍, ଭିଜିଟ୍ କରୁନ୍। ସବୁଥିରୁ ପହେଲା ଆଏବେ ତ ସବୁଥିରୁ ପହେଲା କଲେକ୍ସନ୍ ଆପଣମାନେ ହିଁ ପାଇବେ। ଦେଖୁନ୍, ଇ କଲେକ୍ସନଟା ଆପଣଙ୍କୁ ଟିକେ ପାଖୁ ପୁରା ଫୁଲ୍ HD ହିସାବେ ଦେଖାମି। ଦେଖୁନ୍, ଫୁଲ୍ HD ହିସାବେ ଦେଖୁନ୍ କେନ୍ତା ଇତାର ଭ୍ୟୁ ଆସୁଛେ। ବଡି ସାଇଡ୍ ଦେଖିନେଲେ, ଆମେ ଦେଖମା ଇତାର ପଲ୍ଲୁ ସାଇଡ୍ଟା। ଦେଖୁନ୍ କେନ୍ତା କାମ ହେଇଛେ। ଇତାର ପ୍ରାଇସ୍ ରଖିଛନ୍ 3400। 3400। ତ ଦେଖମା ଆଉ ଆମକୁ ଆମର୍ ବଜେଟ୍ରେ ଯେନ୍ତା ଆସବା, ସମସ୍ତଙ୍କର ବଜେଟ୍ରେ ଯେନ୍ତା ଆସବା ହେନ୍ତା କଲେକ୍ସନ୍ ମାନେ ଦେଖମା। ତାରପରେ ଆମେ ଟିକେ ହେଭି ରେଞ୍ଜର ବି ଦେଖମା। ଦେଖୁନ୍, ଇ କଲେକ୍ସନଟା କେନ୍ତା ହେଇଛେ, କାମ ମାନେ ଆପଣମାନେ ଦେଖି ପାରୁଛନ୍, ଲମ୍ବା ଚौड़ा ପୁରାପୁରି ସଲିଡ୍ ଅଛେ, ବିଲକୁଲ ବି ଅସୁବିଧା ନାଇଁନ। ଦେଖୁନ୍, ଯଦି କିଛି ଡ୍ୟାମେଜ୍ ବାହାରଲେ ବି ରିଟର୍ନ ହେଇଯିବା, ଅଚିନ୍ତା ରହୁନ୍। ବଡି ସାଇଡ୍ ଆପଣମାନେ ଦେଖିନେଲେ, ଆମେ ତାର ପଲ୍ଲୁ ସାଇଡ୍ଟା ଦେଖମା। ଦେଖୁନ୍ କେନ୍ତା କାମ ହେଇଛେ ଆପଣମାନଙ୍କୁ ଇଥି ବହୁତ ସୁନ୍ଦର ଦେଖୁନ୍ ସ୍ୱସ୍ତିକ ଡିଜାଇନ୍ ମିଲୁଛେ। ଇତାର ପ୍ରାଇସ୍ ରଖିଛନ୍ 3400। 3400। ତ ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ଆପଣମାନେ ଶାଢ଼ୀ ଯଦି ଅର୍ଡ଼ର କରୁଛନ୍ ତ all over Odisha free shipping charge ହେ। ଆର୍ ଯଦି ଓଡ଼ିଶା ବାହାରେ କରୁଛନ୍ ତ ଜାଗା ଜାନିକିରି କି ମାନେ ସିପିଂ ଚାର୍ଜ ଅଛେ, ତ ସେଟା ଫିକ୍ସ ନୁହେଁ ସେ। ଦେଖୁନ୍, ଇତାର ପଲ୍ଲୁ ସାଇଡ୍ଟା କିଛି ଏନ୍ତା ହିସାବେ କାମ ହେଇଛେ। ବଡି ସାଇଡ୍ଟା ମୁଇଁ ଆପଣଙ୍କୁ ଦେଖାଉଛେ, ପୁରା ରେଡିୟମ୍ ଲେଖେଁ ଚମକୁଛେ, ଡବଲ କଲର୍ ମିକ୍ସିଂ ହେଇଛେ। ଦେଖୁନ୍, ପୁରାପୁରି ରେଡିୟମ୍ ଲେଖେଁ ଚମକୁଛେ। ଇତାର ପ୍ରାଇସ୍ ରଖିଛନ୍ 3700। 3700। ତ ଦେଖୁନ୍, ବ୍ଲୁ ଆଉ ରେଡ୍ରେ ଇ ସାଇଡ୍ ଆପଣଙ୍କୁ ମିଲବା, ଆଉ ଦେହସାରା ଗୁଟେ ଏନ୍ତା ଫୁଲର ଡିଜାଇନ୍ ମିଲବା। ଦେଖୁନ୍, ବହୁତ ସିମ୍ପଲ୍ ୱାର୍କ ହେଇଛେ, ବଟ୍ ପୁରାପୁରି ହେଭି ଲାଗୁଛେ ଦେଖବାକେ, ପୁରାପୁରି ସମସ୍ତଙ୍କୁ ଗର୍ଜିୟସ୍ ଲାଗ୍ବା। ଦେଖୁନ୍, ଫୁଲ୍ ବଡିର ୱାର୍କ ଦେଖୁନ୍, ଦେଖିପାରଲେ। ଆମେ ପଲ୍ଲୁ ସାଇଡ୍ଟା ଦେଖମା, ଆର୍ କ୍ଲିୟର କରି କହେବେ ନାନୀ, ଇ ଶାଢ଼ୀ ଆମକୁ କେତେ ପଡ଼ବା? 3400। 3400। ସମସ୍ତେ ଘିନି ପାରବେ, ସମସ୍ତେ ଆଫୋର୍ଡ କରି ପାରବେ। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଆପଣମାନେ ଡେଲି ୟୁଜ୍ କରୁନ୍, ମାନ ବ୍ୟବହାର ଲାଗି ଦଉନ୍, କାହାକେ ଗିଫ୍ଟ ଦଉନ୍, ଆପଣମାନଙ୍କୁ ଯେନ୍ତା ସୁବିଧା ହେବା ହେନ୍ତା ହିସାବେ ଆପଣମାନେ ଅର୍ଡର କରିପାରବେ। ଦେଖୁନ୍, ଆପଣଙ୍କୁ ମସ୍ତ ମଝିରେ କୋଣାର୍କ ଚକ୍ର ଆର୍ ପଶାପାଲି ଡିଜାଇନ ମିଲୁଛେ, ସେତାର ସାଙ୍ଗେ ହାତୀ ଡିଜାଇନ ମାନେ ବି ମିଲୁଛେ। ବଡି ସାଇଡ୍ ଆମେ ଦେଖିନେଲା, ଆମେ ଦେଖମା ଇତାର ପଲ୍ଲୁ ସାଇଡ୍‌ଟା। ଆମକୁ ଇଟା ପଡ଼ିଯିବା ଏଇଟା ବି 3400। 3400। ପୁରା ଫାଇନାଲ ପ୍ରାଇସ୍ ନାନୀ ଘରେ ବତଉଛନ୍। ତ ଆର୍ ଗୁଟେ କଲେକ୍ସନ ଦେଖୁନ୍, ଆପଣମାନଙ୍କୁ ମେରୁନରେ ମେହେନ୍ଦି କଲରରେ ଧଡ଼ି କାମ ମିଲୁଛେ, ଧଡ଼ି ଥି କଟନ ଧଡ଼ି କାମ ହେଇଛେ। ଆର୍ ଇଟା ବଡି ଥି କାଣା ଗୁଟେ ନୂଆ ଡିଜାଇନ ହେଇଛେ କି ଏନେ, ଜନା ନାଇଁ ପଡ଼ବାର୍, ବାକି ବହୁତ ବଢ଼ିଆ ଲାଗୁଛେ। ଇଟା ତ ମଜୁର ଡିଜାଇନ ହେଇଛେ, ଠିକ୍ ହେ। ବଡି ସାଇଡ୍ ଆପଣମାନେ ଦେଖିନେଲେ, ଆମେ ଦେଖମା ଇତାର ପଲ୍ଲୁ ସାଇଡ୍‌ଟା। ପଲ୍ଲୁ ସାଇଡ୍ ବି ମେହେନ୍ଦି କଲର ହେଇଛେ, ବାନ୍ଧର କାମ ଆପଣମାନେ ଦେଖୁନ୍ ପଲ୍ଲୁ ସାଇଡ୍, ଆର୍ ଇଥି ବି ବ୍ଲାଉଜ ପିସ୍ ଆପଣଙ୍କୁ ମିଲବା। ଇ ଶାଢ଼ୀ ରେଟ୍ ରଖିଛନ୍? 4500। 4500। ଆସିଗଲା ଦେଖୁନ୍ ଲାଇଟ୍ କଲରରେ ଶାଢ଼ୀ, ଆପଣଙ୍କୁ ଡବଲ ଧଡ଼ି ମିଲବା, ସେଟା ବି କଟନରେ ହେଇଛେ। ଦେଖୁନ୍ ସୁପାରୀ ଡିଜାଇନରେ ଫୁଲ୍ ବଡି ୱାର୍କ କିଛି ଆପଣଙ୍କୁ ପୁରାପୁରି 3D ଲେଖେ ମିଲବା। ଦେଖୁନ୍ କାମ ପୁରାପୁରି ହାଇ ଫାଇ ହେଇଛେ, ଦେଖୁନ୍ ଫୁଲ୍ ଫାଇନ୍ କାମ ହେଇଛେ। କାଁ ବୋଇଲେ? ଏଟା ଗୁରୁବାରରେ ବି ପିନ୍ଧି ପାରବେ। ଗୁରୁବାର ଲାଗି ବି ବ୍ୟବହାର ହେଇପାରବା ନାଇଁ, ସଲିଡ୍ ସଲିଡ୍। ଆର୍ ତାରପରେ ଆମେ ଇତାର ପଲ୍ଲୁ ସାଇଡ୍‌ଟା ଦେଖମା। ଦେଖୁନ୍, ଆପଣମାନେ ବହୁତ ଡିମାଣ୍ଡ କରୁଥିଲେ ଗୁରୁବାର ଲାଗି ସ୍ପେଶାଲ କଲେକ୍ସନ ଦିଅ। ଦେଖୁନ୍ ବାନ୍ଧର କାମ, ଦେଖୁନ୍ ପଲ୍ଲୁ ସାଇଡ୍। ଇତାର ପ୍ରାଇସ୍ ରଖିଛନ୍? 4400। କେତେ ବୋଇଲେ? 4400। 4400। ଠିକ୍। ତ ନାନୀ ଟିକେ ଲାଉଡଲି କହୁଥିବେ, ଯେନ୍ତା ଶୁଭା କ୍ଲିୟରଲି। ଆଚ୍ଛା, ତ ଦେଖୁନ୍, ଆପଣମାନଙ୍କୁ ମେରୁନରେ, ମେରୁନ୍ ନାଇଁ, କଫି କଲର୍ ହେ, କଫି କଲର୍ ଧଡ଼ି ହେ। ଆର୍ ବଡି ସାଇଡ୍ ଆପଣମାନେ ଦେଖୁନ୍, ବହୁତ ସୁନ୍ଦର ସେ 3D work ହେଇଛେ। ଆପଣମାନେ ଦେଖୁନ୍, କେତେ ସୁନ୍ଦର ତାରା ଷ୍ଟାର, ତାରା ଷ୍ଟାର ବାଗିର କାମଟା ଜଣା ପଡୁଛେ। ଆମେ ଦେଖମା ଇତାର ପଲ୍ଲୁ ସାଇଡ୍, ପଲ୍ଲୁ ସାଇଡ୍ ବି କଫି କଲର୍ ଥି ହେଇଛେ। ଇତାର ପ୍ରାଇସ୍ ରଖିଛନ୍? ଏଟା ବି 4400। 4400। ଠିକ୍। ଦେଖୁନ୍, ଇତାର ଧଡ଼ି କାମ ଦେଖୁନ୍, ବ୍ଲାକ୍ ଥି ହେଇଛେ, ବଡିଟା କିଛି ସେ ବାର୍ନିଶ କଲର୍ ଟାଇପ୍‌ର ହେଇଛେ। ଆର୍ ବଡିରେ ଆପଣମାନଙ୍କୁ ଦେଖଉଛେ, ଦେଖୁନ୍, ହାତୀ ଡିଜାଇନ, ଶଗଡ଼ ଗାଡ଼ି ଡିଜାଇନ, ଘୋଡ଼ା ଗାଡ଼ି, ଲଙ୍ଗଲ ଡିଜାଇନ, ସବୁ କିଛି ମିଲୁଛେ। ଆର୍ ଧଡ଼ି ଦେଖୁନ୍, ଇଟା କେନ୍ତା କାମ ହେଇଛେ, ପୁରା ଫାଇନ୍ ମାଛ ଡିଜାଇନ ହେଇଛେ, ଧଡ଼ି ବାନ୍ଧ ମଧ୍ୟେ ହାତୀ ଡିଜାଇନ ହେଇଛେ। କାଣା ବୋଇଲେ? ଏଟା ବ୍ଲାକ୍ ହେଇଛେ, ଡାର୍କ କଫି। ଡାର୍କ କଫି ହେ, ଠିକ୍ ହେ, ମାନେ ଜନା ନାଇଁ ପଡ଼ବା, ଡାର୍କ କଫି ହେ, ଠିକ୍। ତ ଏଟା ଟୋଟାଲ ବଡି ୱାର୍କ ଦେଖମା, ଦେଖୁନ୍, ଟୋଟାଲ ବଡିର ୱାର୍କ ଦେଖୁନ୍, ଚଉଡ଼ା ପୁରାପୁରି 6 ଫୁଟିଆ ଲୁକର ଥୁତନାକେ ବାଜବା ଯେତ୍କି ଚଉଡ଼ା ଅଛେ, ଆପଣମାନେ ଦେଖିପାରୁଛନ୍ ସାଇଜ୍। ଆର୍ ଇତାର ପଲ୍ଲୁ ସାଇଡ୍ ଦେଖୁନ୍, ଡାର୍କ କଫିରେ ହେଇଛେ, ବାନ୍ଧ ମଧ୍ୟେ ଆପଣମାନଙ୍କୁ ମାଛ ଡିଜାଇନ ମିଲୁଛେ। ଇତାର ରେଟ୍ ରଖିଛନ୍? 6500। 6500। ଦେଖୁନ୍, ଆର୍ ଗୁଟେ ସୁନ୍ଦର କଲେକ୍ସନ ଆପଣମାନଙ୍କୁ ଡାର୍କ କଫିରେ, ବାର୍ନିଶ କଲର୍ ଲେଖେନ୍ ଲାଗୁଛେ। ଦେଖୁନ୍, ଇଟା ବଡି ୱାର୍କ ହେଇଛେ, ଠିକ୍। ଦେଖୁନ୍, ଇତାର ପଲ୍ଲୁ ସାଇଡ୍ ଆପଣମାନଙ୍କୁ ପଲ୍ଲୁର ବାନ୍ଧ ଥି ମାଛ ଡିଜାଇନ ମିଲବା। ବଡି ସାଇଡ୍ ମୁଇଁ ଆପଣଙ୍କୁ ଦେଖାମି, ପୁରା ଭଲ୍ ଭାବେ ଦେଖବେ। ଦେଖୁନ୍, ଇତାର ଧଡ଼ି କାମ ଦେଖୁନ୍, ମାଛ ଡିଜାଇନ ପୁରା ପାଟ ସୂତାରେ ହେଇଛେ, ବାନ୍ଧ ମଧ୍ୟେ ଦେଖୁନ୍ ଦୀପ ମାଛ ଡିଜାଇନ ମିଲୁଛେ। ଆର୍ ଫୁଲ୍ ବଡିର ୱାର୍କ ଦେଖୁନ୍, ଦେଖିପାରିଲେ। ଫାଇନାଲ ପଡ଼ବା ଆମକୁ ଇଟା? 6500। 6500। ତ ଆର୍ ଗୁଟେ କଲେକ୍ସନ ଦେଖୁନ୍, ରେଡ୍ ଆଣ୍ଡ ବ୍ଲୁରେ ହେଇଛେ। ଇଥି ଆପଣମାନଙ୍କୁ ଗାଁ ଗହଲିଆ ଦୃଶ୍ୟ କିଛି ଦେଖବାକେ ମିଲବା, ଆଉ ବନ୍ୟ ଜୀବଜନ୍ତୁ ମାନେ ବି ଦେଖବାକେ ମିଲବା, ଟେରାକୋଟା ଡିଜାଇନ ବି ଦେଖବାକେ ମିଲବା। ଟୋଟାଲ ସିନ୍ ମୁଇଁ ଆପଣମାନଙ୍କୁ ଦେଖଉଛେଁ, ଭଲ୍ ଲାଗୁଛେ ତ ସାଙ୍ଗେ ସାଙ୍ଗ ସ୍କ୍ରିନଶଟ୍ ନଉନ୍, ଫଟୋ ନଉନ୍ ଆର୍ ନାନୀକୁ ହ୍ୱାଟ୍ସଅପ୍ କରୁନ୍। ଦେଖିନେଲେ ଇତାର ଫୁଲ୍ ବଡିର କାମ। ଆଚ୍ଛା, ଆମେ ଦେଖମା ଇତାର ପଲ୍ଲୁ ସାଇଡ୍‌ଟା, ପୁରା ପାଟ ଶାଢ଼ୀ ଲେଖେନ୍ ଲାଗୁଛେ, ଆପଣମାନେ ଦେଖିପାରୁଛନ୍। ଇତାର ପ୍ରାଇସ୍ ରଖିଛନ୍? 6300। 6300। ଦେଖୁନ୍, ଆସିଗଲା 3D work Sambalpuri ଶାଢ଼ୀ। ଦେଖୁନ୍, ଟୋଟାଲ 3D work ହେଇଛେ, ଆର୍ ଦେଖବାକେ ଲାଗୁଛେ ଇଟା ଗୁଟେ ବାପ୍ତା ପାଟ ଲେଖେ ହେଇଛେ। ଆଚ୍ଛା, ଇଟା କଟନ ଶାଢ଼ୀ ହେ ତ? ହଁ। ଠିକ୍ ହେ। ତ ଦେଖୁନ୍, ଇତାର ପଲ୍ଲୁ ସାଇଡ୍‌ଟା, ପଲ୍ଲୁ ସାଇଡ୍ ଦେଖୁନ୍, ପୁରା ଧଡ଼ି ନୁ ନେଇକରି ଫୁଲ୍ ବଡିର ୱାର୍କ ଦେଖୁନ୍। ଦେଖିନେଲେ, ବଡି ସାଇଡ୍ ମୁଇଁ ଆପଣଙ୍କୁ ଦେଖଉଛେଁ। ୱାଓ, ପୁରା ବାପ୍ତା ପାଟ ଲେଖେନ୍ ଲାଗ୍‌ବା, ମାନେ ଏନ୍ତା ହିସାବେ ହେଇଛେ। ଇତାର ପ୍ରାଇସ୍ ରଖିଛନ୍? ଏଟା 6400। 6400। ତ ଇଥି କେନ୍ତା କାମ ହେଇଛେ ଆମେ ଦେଖମା, ବ୍ଲୁ ବ୍ଲାକ୍ ଆଉ ରେଡ୍, ବ୍ଲୁ ବ୍ଲାକ୍ ନୁହେଁ ସେ। ବ୍ଲୁ, ଡାର୍କ ବ୍ଲୁ। ମାନେ ଡାର୍କ ବ୍ଲୁ ନାଇଁ? ଆଚ୍ଛା, ଧଡ଼ିଟା ଦେଖୁନ୍ ରେଡ୍ ହେଇଛେ, ଡବଲ ଧଡ଼ିରେ ଆପଣଙ୍କୁ ଇଥି ମିଲୁଛେ, ମାନେ ଏଟା ଚକ୍ର ଡିଜାଇନ ଦେଖୁନ୍ ବାନ୍ଧ ମଧ୍ୟେ ହେଇଛେ। ଆର୍ ବଡି ସାଇଡ୍‌ଟା ମୁଇଁ ଆପଣଙ୍କୁ ଦେଖାମି କେନ୍ତା କାମ ହେଇଛେ। ଦେଖୁନ୍, ଇତାର ଫୁଲ୍ ବଡିର କାମ ପୁରା ପାଖୁ ଦେଖୁନ୍, ୱା, ଗୁଗଲ ମ୍ୟାପ୍ ଲେଖେନ୍ ଲାଗୁଛେ। ଆର୍ ଆମେ ଇତାର ପଲ୍ଲୁ ସାଇଡ୍‌ଟା ଦେଖମା, କିଛି ବାନ୍ଧ ହିସାବେ ବାନ୍ଧ ମଧ୍ୟେ ଆପଣଙ୍କୁ ଏନ୍ତା ୱାର୍କ ମିଲିଯିବା। ଇତାର ପ୍ରାଇସ୍ ଆମକୁ ପଡ଼ିଯିବା? 6400। 6400। ଧଡ଼ିକେ ଭଲସେ ଦେଖୁନ୍, ଚଉଡ଼ା ଧଡ଼ିରେ, ଡବଲ ଧଡ଼ିରେ ମିଲୁଛେ। ତ ଇହାଦେ ଆମେ ଦେଖମା ଡବଲ ଧଡ଼ି ସାଙ୍ଗେ ଡବଲ ସପ୍ଟା ଧଡ଼ି ଶାଢ଼ୀ। ଦେଖୁନ୍ କେତେ ସୁନ୍ଦର କଲେକ୍ସନ ହେ, ପୁରାପୁରି ବ୍ରାଇଡାଲ କଲେକ୍ସନ ଲେଖେ ଲାଗୁଛେ। ଫୁଲ୍ ମାନେ ଇଟା ପାର୍ଟି ୱେର୍ କଲେକ୍ସନ ଲାଗୁଛେ। ବଡି ସାଇଡ୍ ଆପଣମାନେ ଦେଖିନେଲେ, ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ। ଇତାର ପଲ୍ଲୁ ସାଇଡ୍ ଭଲସେ ଦେଖୁନ୍, ଚାର୍ ଚାରଟା ଶଙ୍ଖ ହେଇଛେ, ବ୍ଲାଉଜ ପିସ୍ ବି ଆଡ୍ ଅଛେ। ଫାଇନାଲ ପଡ଼ିଯିବା ଇଟା 8000। 8000 ଟଙ୍କା। ନେକ୍ସଟ କଲେକ୍ସନ ଆମେ ଦେଖମା ସୁନେଲି କଲର ସାଙ୍ଗେ ମେରୁନ୍ କଲରର ସମ୍ବଲପୁରୀ ଶାଢ଼ୀ। ଇଥି ବି ଆପଣମାନଙ୍କୁ ସପ୍ଟା ଧଡ଼ି ମିଲିଯିବା। ଦେଖୁନ୍, ଧଡ଼ି ବାନ୍ଧ କାମ ଆପଣମାନେ ଦେଖୁନ୍। ଠିକ୍ ବଡି ସାଇଡ୍ ମୁଇଁ ଆପଣଙ୍କୁ ଦେଖଉଛେଁ, ସୁନେଲି କଲରର ଫୁଲ୍ ବଡିର ୱାର୍କ, ଆପଣମାନେ ଦେଖିକି ପୁରା ଖୁସ୍ ହେଇଯିବେ। ଦେଖୁନ୍, ଆପଣମାନଙ୍କୁ ଫୁଲଦାନୀ ଡିଜାଇନ ମିଲୁଛେ। ପଲ୍ଲୁ ସାଇଡ୍ ବି ଆପଣଙ୍କୁ ପୁରା କ୍ଲିୟର ହିସାବେ ଦେଖେଇଦେମି, ଗୁଟ ଗୁଟ କରି ତାର ଡିଜାଇନ ମାନେ ଦେଖାମି ପୁରା ଭଲ୍ ଭାବେ। ଦେଖୁନ୍, ଇତାର ପ୍ରାଇସ୍ ରଖିଛନ୍ 8500। 8500। ନେକ୍ସଟ କଲେକ୍ସନ ଦେଖୁନ୍, ଆପଣଙ୍କର favourite colour, favourite choice, pink colour. ଆର୍ ଧଡ଼ିଟା ଦେଖୁନ୍, ମେରୁନ୍ ଥି ହେଇଛେ, ବଢ଼େଇ ନି ବଢ଼େଇ ଚଉଡ଼ାର ଗୁଟେ ସପ୍ଟା ଧଡ଼ିଟେ ମିଲୁଛେ। ଆର୍ ବଡି ଥି ଆପଣମାନଙ୍କୁ ମଜୁର ଡିଜାଇନ ମାନେ ମିଲୁଛେ। ଦେଖୁନ୍ କେନ୍ତା ଭ୍ୟୁ ଆସୁଛେ, ପୁରାପୁରି ଭଲ୍ ଭାବେ ଦେଖୁନ୍। ତ ଦେଖିନେଲେ ବଡି ସାଇଡ୍, ଆମେ ଦେଖମା ଇତାର ପଲ୍ଲୁ ସାଇଡ୍ଟା। ପଲ୍ଲୁ ସାଇଡ୍ଟା ମେରୁନ୍ କଲରରେ ହେଇଛେ, ଠିକ୍ ପୁରା ପାଖୁ ଦେଖୁନ୍, ମଜୁର ଡିଜାଇନଟେ ହେଇଛେ, ଦେଖିପାରଲେ। ଆଚ୍ଛା ନାନୀ, ଇତାର ରେଟ୍ ରଖିଛନ୍? 7300। 7300। ଧଡ଼ିକେ ଦେଖୁନ୍ ଭଲସେ, 7300 ଇତାର ପ୍ରାଇସ୍ ହେ। ନେକ୍ସଟ କଲେକ୍ସନ ଦେଖୁନ୍, ଆପଣଙ୍କୁ ଇ ଶାଢ଼ୀ ଥି ବଡ଼ ସପ୍ଟା ଆର୍ ଛୋଟ ସପ୍ଟା ମିଲବା। ଦେଖୁନ୍, ଦୁହିଟା ଏକା ସାଙ୍ଗେ, ୱାଓ, ଦେଖିପାରୁଛନ୍, ଦୁହିଟା ଏକା ସାଙ୍ଗେ। ଆମେ ପଲ୍ଲୁ ସାଇଡ୍ ଦେଖମା, ଆଉ ଇତାର ଦାମ ରଖିଛନ୍? ଏଟା 5800। 5800, ମାତ୍ର 5800। ସେଥି ବ୍ଲାଉଜ ପିସ୍ ଆସୁଛେ। ସେଟା ଦେଖୁନ୍। ସପ୍ଟା ପର। ଆଚ୍ଛା, ଇଟା ଏ ନାଇଁ ବ୍ଲାଉଜ ପିସ୍? ଇ ଦେଖୁନ୍, ମାନେ ଡିଜାଇନ ବାଲା ନାଇଁ? ଠିକ୍ ହେ, ସପ୍ଟା ପର ବାଲା। ଦେଖୁନ୍, କେନ୍ତା ହିସାବେ ମାନେ ଗ୍ଲେଜ୍ ହଉଛେ ଇ ପିଙ୍କ କଲରର ଶାଢ଼ୀ। ଦେଖୁନ୍, ଆପଣମାନଙ୍କୁ ଛଅଟା ଧଡ଼ିରେ ମାନେ କାମ ହେଇଛେ। ଦେଖୁନ୍, ମଝିରେ ଇଟା ଗୁଟେ ସପ୍ଟା ଧଡ଼ିଟେ, ଆର୍ ଇଟା ଦେଖୁନ୍, ଯେନ୍ କାମ ହେଇଛେ, ଇଟା ବି ପାଟ ସୂତାରେ ହେଇଛେ। ତ ଦେଖୁନ୍, ଇତାର ଟୋଟାଲ କାମ ସବୁଥିରୁ ପହିଲା ଇତାର ଧଡ଼ିରୁ ନେଇକରି ପଲ୍ଲୁ ସାଇଡ୍ ଦେଖୁନ୍, କେତେ ଛୋଟ ଛୋଟ କାମ ହେଇଛେ। ଦେଖୁନ୍, ଇତାର ଫୁଲ୍ ବଡିର ୱାର୍କ ପୁରା ଦୂରୁ ଦେଖୁନ୍ କେନ୍ତା ଭ୍ୟୁ ଆସୁଛେ। ଆମକୁ ଇଟା ପଡ଼ିଯିବା 8300। 8300। ନେକ୍ସଟ କଲେକ୍ସନ ଦେଖୁନ୍, ଇଟା ବି ସୁନେଲି କଲର ଥି ହେଇଛେ, ଆର୍ ଧଡ଼ିଟା, ଇଟା ରେଡ୍ ହେ କି ମେରୁନ୍ କହେମା? ରେଡ୍। ରେଡ୍ ହେ ନାଇଁ? ଦେଖୁନ୍, ଇଥି ବି ଆପଣଙ୍କୁ ତଲ୍ ଉପର ଡବଲ ସପ୍ଟା ଧଡ଼ି ମିଲିଯିବା। ପଲ୍ଲୁ ସାଇଡ୍ ଦେଖୁନ୍ ପୁରା ଭଲସେ, ଠିକ୍। ଆର୍ ଆପଣଙ୍କୁ ଦେଖଉଛେଁ ଇତାର ବଡି ସାଇଡ୍ଟା, ବ୍ଲାଉଜ ପିସ୍ ଇଥି ଆଡ୍ ଅଛେ। ଦେଖୁନ୍, ୟେଲୋ କଲର ତ କହି ନାଇଁ ପାରେ, ପୁରାପୁରି ସୁନେଲି କଲର ହେ। ଦେଖିନେଲେ, ଇଟା ଆମକୁ ପଡ଼ିଯିବା 7000 ଟଙ୍କା। 7000। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ଇଟା କେନ୍ କଲର କହେମା? ଇଟା ୟେଲୋ କହେମା। ୟେଲୋ କହେମା ନି? Yellow and blue. ଧଡ଼ି ବାନ୍ଧ ମଧ୍ୟ ଆପଣଙ୍କୁ ସପ୍ଟା ଧଡ଼ି ମିଲବା, ତଲ୍ ଉପର କାମ ହେଇଛେ, ତଲ୍ ଉପର କାମ ହେଇଛେ ପୁରା ଭଲ୍ ଭାବେ। ଦେଖୁନ୍, ମୁଇଁ ଆପଣଙ୍କୁ ଦେଖଉଛେଁ। ତ ଇତାର କାମ ପହିଲା ଦେଖୁନ୍, ଆପଣମାନଙ୍କୁ କେନ୍ତା କାମ ହେଇଛେ ଦେଖଉଛେଁ। ଦେଖୁନ୍, ଇଟା ଗୁଟେ ସେ ହଂସ ଡିଜାଇନ, ଇତାର ଲେଞ୍ଜ, ଇଟା ଗଛ କୁଟ କାଣା କାଣା ଅଛେ, ଆପଣମାନେ ଦେଖିପାରୁଛନ୍। ତ ଦେଖିନେଲେ ବଡି ସାଇଡ୍, ଆର୍ ଦେଖୁନ୍ ଇତାର ପଲ୍ଲୁ ସାଇଡ୍ଟା ସଲିଡ୍ ବାନ୍ଧ କାମ। ଦେଖୁନ୍, ତାର ମଧ୍ୟେ ଇଟା ଗୁଟେ କେନ୍ତା କାମ ହେଇଛେ, ବ୍ଲାଉଜ ପିସ୍ ବି ଏଡ୍ ଅଛେ। ଇଟା ଆମକୁ କେତେ ପଡ଼ବା? 7500। 7500। ଦେଖୁନ୍, ଆର୍ ଗୁଟେ ନୂଆ କଲେକ୍ସନ, ଇଥି କେନ୍ତା କାମ ହେଇଛେ। ତ ଇତାର ବି ପ୍ରାଇସ୍ ସହିତ ଆମେ ଇତାର ଟୋଟାଲ କାମ ଦେଖମା। ସବୁଥିରୁ ପହିଲା ଇତାର ପଲ୍ଲୁ ସାଇଡ୍ ଦେଖୁନ୍, ଦେଖିନେଲେ ବଡି ସାଇଡ୍ ବି ଦେଖେଇ ଦଉଛେଁ, ପୁରାପୁରି ପାଟ ଶାଢ଼ୀ ଲେଖେଁ ଫିଲ୍ ହେବା। ଦେଖୁନ୍, ଇତାର ରେଟ୍ ରଖିଛନ୍? 8200। 8200। ତାର ବାଦେ ଦେଖମା ଆଉ କାଣା ଅଛେ ସ୍ପେଶିଆଲ କଲେକ୍ସନ। ଦେଖୁନ୍, ଆହା, ଦେଖୁନ୍, ଧଡ଼ି ବାନ୍ଧ ମଧ୍ୟେ ଆପଣମାନଙ୍କୁ ବହୁତ ସୁନ୍ଦର ମଜୁର ଡିଜାଇନ ମିଲୁଛେ, ସୁପାରୀ ଡିଜାଇନ ବି ପାଟ ସୂତାରେ ହେଇଛେ। ତ ଇତାର ବଡି ସାଇଡ୍ କେନ୍ତା ଭ୍ୟୁ ଆସୁଛେ ଆମେ ଦେଖମା। ଦେଖୁନ୍, ପୁରା ଦୂରୁ ଦେଖଉଛେଁ ଆର୍ ଟିକେ ପାଖୁ ଦେଖଉଛେଁ, ଦେଖିନେଲେ ଆମେ ଦେଖମା ଇତାର ପଲ୍ଲୁ ସାଇଡ୍। ଆର୍ ନାନୀ, ଇତାର ରେଟ୍ କେତେ ରଖିଛନ୍? 8000। 8000। ପୁରା ଭଲ୍ ଭାବେ ଦେଖୁନ୍, 8000 ଇତାର ପ୍ରାଇସ୍ ହେ। ନେକ୍ସଟ କଲେକ୍ସନ ଦେଖୁନ୍, ଯେନ୍ଟା କି କଲର ପୁରାପୁରି ରେୟାର କଲର ହେ। ଏନ୍ତା କଲର ମାନେ ଶାଢ଼ୀ ମିଲବାଟା ବହୁତ ମୁସ୍କିଲ ହେ। ଆପଣମାନଙ୍କୁ ଧଡ଼ି ବାନ୍ଧ ମହେଦେ ଲହରୀ ସପ୍ଟା ମିଲବା, ଆର୍ ଦେହେ ସାରା ସେ ଫୁଲଦାନୀ ଡିଜାଇନ ମାନେ ମିଲବା। କଲରଟା ବାକି ବହୁତ ସୁନ୍ଦର ଲାଗୁଛେ। ବଡି ସାଇଡ୍ଟା, ପଲ୍ଲୁ ସାଇଡ୍ଟା ଦେଖୁନ୍, ଆପଣମାନଙ୍କୁ ବହୁତ ସୁନ୍ଦର ମଜୁର ଡିଜାଇନଟେ ମିଲୁଛେ। ବଡି ସାଇଡ୍ ମୁଇଁ ଆପଣଙ୍କୁ ଆର୍ ଘାଏ ଦେଖାମି, ଦେଖୁନ୍, ସାଙ୍ଗେ ସାଙ୍ଗେ ଫଟୋ ନେବେ। ଆର୍ ଇତାର ରେଟ୍ ରଖିଛନ୍? 8000। 8000। ତ ଦେଖୁନ୍, ଆପଣଙ୍କର ଡିମାଣ୍ଡ ହିସାବେ ଫେର୍ ଆର୍ ଥରେ ଗୁଟେ ପିଙ୍କ ଶାଢ଼ୀ ପଲେଇ ଆଇଲା। ଦେଖୁନ୍, ପିଙ୍କ କଲରର ସମ୍ବଲପୁରୀ ଶାଢ଼ୀ, ଇଥି ବି ଆପଣଙ୍କୁ ଡବଲ ସପ୍ଟା ଧଡ଼ି ମିଲବା। ଦେଖୁନ୍, ଛୋଟ ଛୋଟ ଟା ଧଡ଼ି ମିଲୁଛେ, ପାଟ ସୂତାରେ ହେଇଛେ। ଆର୍ ପଲ୍ଲୁ ସାଇଡ୍ ଦେଖୁନ୍, ବହୁତ ଚଉଡ଼ା ଅଛେ। ଆପଣମାନେ ଦେଖୁନ୍, ପୁରା ମୋର୍ ସ୍କ୍ରିନ୍ ଥି ବି ନାଇଁ ଆସବାର୍। ଆମେ ଦେଖମା ଇତାର ବଡି ସାଇଡ୍ ପୁରା ଭଲସେ ଦେଖୁନ୍, ଆରାମ ସେ ଦେଖୁନ୍। ଦେଖୁନ୍, ଇଟା ଗୁଟେ କେନ୍ କିସମର କଲରର ସମ୍ବଲପୁରୀ ଶାଢ଼ୀ ହେଇଛେ କିଏନେ। ଇଟା ଫାର୍ଷ୍ଟ ଦେଖୁଛେଁ ଏନ୍ତା କଲରର ଶାଢ଼ୀ, ବାକି ବହୁତ ସୁନ୍ଦର ଲାଗୁଛେ। ଇଟା ଦେଖୁନ୍, ହାତୀ ଡିଜାଇନ, ଇଟା ତ ମେହେନ୍ଦି କଲର ବାଗିର ଲାଗୁଛେ। ହଁ। ତାର ବଡିଟା କାଏଁ କଲର ଏ କିଏନେ, ମୁଇଁ ତ ଫାର୍ଷ୍ଟ ଏନ୍ତା କଲର ଦେଖୁଛେଁ। ଦେଖୁନ୍, ବଡି ଥି କେନ୍ତା କାମ ହେଇଛେ। ଇଟା ଓହୋ, ମାନେ ଇଟା ମଜୁର। ମଜୁର। ଆର୍ ଇଟା ମାଛ, ମାନେ ଜନା ନାଇଁ ପଡ଼ବାର୍, ଇଟା ତାର୍ ଲେଞ୍ଜ ବାଗିର୍ ଲାଗୁଛେ। ତ ବଡି ସାଇଡ୍ ଆପଣମାନେ ଦେଖିନେଲେ, ଦେଖୁଛେଁ ଇତାର ପଲ୍ଲୁ ସାଇଡ୍ଟା ଦେଖୁନ୍, ପଲ୍ଲୁ ସାଇଡ୍ର କାମ ଦେଖୁନ୍, କେନ୍ତା ହିସାବେ ପେଣ୍ଟିଂ ହେଇଛନ୍ ହାତୀମାନେ। ଠିକ୍, ଇତାର ରେଟ୍ ରଖିଛନ୍? 7000। 7000। ତ ଇ କଲେକ୍ସନ୍ ଆପଣମାନେ ଦେଖଲା ପରେ ବିଲକୁଲ ବି ଠରି ନାଇଁ ପାରନ୍। ଦେଖୁନ୍, ଆପଣମାନଙ୍କୁ ପାଟ ସୂତାରେ ଛଅଟା ଧଡ଼ି ମିଲିଯିବା, ଧଡ଼ି ଥି ମାଛ ଡିଜାଇନ୍ ମିଲବା। ଆର୍ ଦେଖୁନ୍ କେନ୍ତା କାମ ହେଇଛେ, ଆପଣମାନଙ୍କୁ ବକ୍ସ ବକ୍ସ ଭିତରେ ଫୁଲ୍ ଆର୍ ମଜୁର ଡିଜାଇନ୍ ମିଲବା, ଆର୍ ଟେରାକୋଟା ଡିଜାଇନ୍ ମାନେ ବି ମିଲବା। ଦେଖୁନ୍, ପୁରା ଭଲସେ ଦେଖୁନ୍ କେନ୍ତା କାମ ହେଇଛେ। ପଲ୍ଲୁ ସାଇଡ୍ ଦେଖାବେ। ତ ଆମକୁ ଇଟା ଫାଇନାଲ୍ କାଟିକିରି କେତେ ପଡ଼ବା, କାଟି ବାଛିକିରି? 7500। 7500। ଫାଇନାଲ୍ କାଟି ବାଛିକିରି 7500। ପଲ୍ଲୁ ସାଇଡ୍ ଦେଖୁନ୍, ଆପଣଙ୍କୁ ଓଟ, ହରିଣ, ହାତୀ ଡିଜାଇନ୍ ମାନେ ମିଲୁଛେ। ତ ଆମେ ଦେଖମା ଆହୁରି ଜବରଦସ୍ତ କଲେକ୍ସନ୍। ଇଥି ବି ଆପଣମାନଙ୍କୁ ମିଲିଯିବା ମାନେ ଛଅଟା ପାଟ ସୂତାର ଧଡ଼ି, ସେଥି ଫେର୍ ମିଲୁଛେ ଲହରୀ ସପ୍ଟା। ଆର୍ ଟୋଟାଲ୍ କାମ ଦେଖାମି, ଇତାର ବଡି ସାଇଡ୍ଟା ଗୁଟେ ବହୁତ ହି ନୂଆ କଲର୍ରେ ହେଇଛେ। ପୁରା ଭଲସେ ଦେଖାମି ଆପଣମାନଙ୍କୁ, ଯେନ୍ତା ସୁବିଧା ହେବା ବାଛବାକେ। ଦେଖୁନ୍ କେତେ ସୁନ୍ଦର କଲର୍ ଆର୍ ଡିଜାଇନ୍ ଦେଖୁନ୍। ଠିକ୍, ତାର ବାଦେ ଆମେ ପଲ୍ଲୁ ସାଇଡ୍ଟା ଦେଖମା। ବଡି ସାଇଡ୍ ଦେଖିନେଲେ ବହୁତ ସୁନ୍ଦର ହେଇଛେ। ତାର ପଲ୍ଲୁ ସାଇଡ୍ ଦେଖୁନ୍, ପୁରା ଭଲ ଭାବେ ଦେଖୁନ୍। ଇ ଶାଢ଼ୀ ରେଟ୍ ରଖିଛନ୍? 8600। 8600। ନେକ୍ସଟ କଲେକ୍ସନ୍ ଦେଖୁନ୍, ପୁରାପୁରି ବଛା ବଛା କଲେକ୍ସନ୍ ଏ, ନାନୀ ନିଜେ ବାଛିକିରି ଆନୁଛନ୍। ଆପଣମାନେ ଆଏବେ ତ ବାଛବାକେ ଆର୍ ବେଶୀ ଅସୁବିଧା ନାଇଁ ହୁଏ। ଇଟା ଗୁଟେ ଦେଖୁନ୍, ଗୁଟେ ଅଲଗା ହିସାବର ଗୁଟେ ପଶାପାଲି ଡିଜାଇନ୍ ଏ। ଇଟା ଗୁଟେ ଦେଖୁନ୍ କେନ୍ତା ଡିଜାଇନ୍ ଏ, ଅଲଗା ଅଲଗା ଡିଜାଇନ୍ ମିଲୁଛେ। ତ ଆମେ ଦେଖମା, ଇଥି ବି ଆପଣମାନଙ୍କୁ ମାନେ ଛଅଟା ପାଟ ସୂତାର ଧଡ଼ି ମିଲବା। ଠିକ୍, ଆମେ ଆପଣଙ୍କୁ ଦେଖଉଛେଁ, ଇତାର ବଡିର କାମ ପୁରାପୁରି ସୁନ୍ଦର କାମ ହେଇଛେ। ଇତାର ଫୁଲ୍ ବଡିର କାମ ଦେଖୁନ୍, ଆପଣଙ୍କୁ ଫୁଲ୍ ଆଉ ସେ ଷ୍ଟାର ବାଗି ଡିଜାଇନ୍ ମିଲୁଛେ। ଆମେ ଦେଖମା ଇତାର ପଲ୍ଲୁ ସାଇଡ୍। ଆର୍ ନାନୀ, ଆମକୁ କେତେ ପଡ଼ବା ଯେ କିଲୋ କହେବେ? ଇଟା କେତେ ପଡ଼ବା? 9400। ଆପଣମାନଙ୍କୁ ପଲ୍ଲୁ ଥି ଆମନା ସାମନା ଡବଲ ମଜୁର ମିଲୁଛେ, ବାନ୍ଧ ମହେରେ ବି ମଜୁର ଡିଜାଇନ୍ ମିଲୁଛେ। କେତେ ବଏଲେ ଇଟା? 9400। 9400। ତ ଦେଖୁନ୍, ନାନୀ ଘରେ ଆପଣଙ୍କର ଡିମାଣ୍ଡ ହିସାବେ ପେଚୱାର୍କ ଶାଢ଼ୀ ବି ନୂଆ ନୂଆ କଲେକ୍ସନ୍ ଆନିଛନ୍। ଦେଖୁନ୍, ଇ କ୍ୟାଟଲଗ୍କେ ଦେଖୁନ୍, କିଛି ଏନ୍ତା ଲୁକ୍ ଆସୁଛେ, ଆପଣମାନେ ଦେଖିପାରୁଛନ୍। ଇତାର ପ୍ରାଇସ୍ ରଖିଛନ୍? 2700। 2700। ଦେଖୁନ୍, ଆର୍ ଗୁଟେ କଲେକ୍ସନ୍, ଇତାର ପ୍ରାଇସ୍ ରଖିଛନ୍? 2400। 2400। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଇଟା ପଡ଼ବା? ଇଟା ବି 2700। 2700। ଦେଖୁନ୍, ଇଟା ଗୁଟେ କଲେକ୍ସନ୍ଟେ, ଇତାର ପ୍ରାଇସ୍ ରଖିଛନ୍? ଇଟା ବି 2700। 2700। ତ ଦେଖମା, ଆଉ ବହୁତଟେ ଅଛେ। ଇତାର ପ୍ରାଇସ୍ ରଖିଛନ୍? ଇଟା ବି 2700। 2700 ନି? ଠିକ୍। ଆମେ ଗୁଟେ ପରେ ଗୁଟେ ଏନ୍ତା ଦେଖମା। ଦେଖୁନ୍, ଇଟା ପଡ଼ବା ଆମକୁ? 2400। 2400। ଠିକ୍। ଦେଖୁନ୍, ନୂଆ ନୂଆ କଲେକ୍ସନ୍ ଆସିଛେ। ଇତାର ପ୍ରାଇସ୍ ରଖିଛନ୍? ଇଟା 3700। 3700। ଦେଖୁନ୍, ବହୁତ ନୂଆ ନୂଆ କଲେକ୍ସନ୍ ମାନେ ଆସିଛେ। ଦେଖୁନ୍, ଇଟା ପଚରାମା କେତେ ପଡ଼ବା ଯେ? ଇଟା ପଡ଼ବା ନି? ଇଟା 2400। 2400 ନାଇଁ? ଦେଖୁନ୍, ଇ କଲେକ୍ସନ୍ ଆପଣଙ୍କୁ 2300 ପଡ଼ବା। ଆର୍ ନାନୀ, ଇଟା ପଡ଼ବା? ଇଟା ପଡ଼ବା ଆମକୁ 3700। 3700। ଭଲ୍ ଭାବେ ଦେଖୁନ୍ କ୍ୟାଟଲଗ୍ ମାନକୁ। ଆଚ୍ଛା, ଆମେ ଦେଖମା ଆର୍ ଗୁଟେ କଲେକ୍ସନ୍। ଦେଖୁନ୍, ଇ କଲେକ୍ସନ୍ ପଡ଼ବା? ଇଟା 2500। 2500। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍। ଇଟା ପଡ଼ବା ଆମକୁ? 2700। 2700। କ୍ୟାଟଲଗ୍ ମାନେ ଦେଖୁନ୍, ଚଏସ୍ କରୁନ୍ ଆର୍ ହ୍ୱାଟ୍ସଆପ୍ କରୁନ୍ ନାନୀକୁ। ଇଟା ପଡ଼ବା? 2700। 2700। ଭଲ୍ ଭାବେ ଦେଖୁନ୍, ଆଉ ବହୁତଟେ ଅଛେ। ଇଟା ପଡ଼ବା? ଇଟା ପଡ଼ବା? 2400। 2400। ବାହ, ବନେ ଶସ୍ତା ଶସ୍ତାରେ ବଢ଼ିଆ ବଢ଼ିଆ କଲେକ୍ସନ୍ ମିଲୁଛେ। ଇଟା ପ୍ରାଇସ୍ ପଡ଼ବା? 2700। 2700। ଦେଖମା, ଆଉ କେତେଟା ଖଣ୍ଡ ରହେଲା, ଆମେ ଦେଖମା ସବୁ କିଛି କି। ଇଟା ପଡ଼ବା? 2400। 2400। ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ହେ। ଦେଖୁନ୍, ଇଟାର ପ୍ରାଇସ୍ ରଖିଛନ୍? 3300। 3300। ଠିକ୍, ଦେଖୁନ୍, ଲାଷ୍ଟ ପିସ୍, ଇଟାର ପ୍ରାଇସ୍ ରଖିଛନ୍? 3200। 3200। ଆଚ୍ଛା ନାନୀ, ଆମେ ନେକ୍ସଟ ଥର କାଣା ଭିଡ଼ିଓ ଆନମା? ନେକ୍ସଟ ଥର ପେଚୱାର୍କ ଶାଢ଼ୀ ଲାଗି ଅଡ଼ିଏନ୍ସ ମାନେ ବେଶୀ ହଁ, ବହୁତ ଡିମାଣ୍ଡ କରୁଛନ୍। ଡିମାଣ୍ଡ କରୁଛନ୍। ତ ଗଲା ଥର ଆମେ ଟିକେ ଭଲସେ ଦେଖାମା। ହଁ। ତ ଆସବାର ଥର ଟିକେ ଭଲ୍ କରି ଦେଖାମା। ଠିକ୍ ଅଛେ। ତ ମୁଇଁ ଆଶା କରୁଛେ ଆପଣଙ୍କୁ ଆଜିର ଭିଡ଼ିଓ ବହୁତ ଭଲ୍ ଲାଗିଥିବା। ଆପଣମାନେ ଯେତ୍କି ହେବା ନାନୀଙ୍କର ଘରକେ ଭିଜିଟ୍ କରୁନ୍, ଦୁରିଆ ଆନ୍ ତ ଅନଲାଇନ୍ ଥି ଅର୍ଡ଼ର କରୁନ୍, ଅଚିନ୍ତା ଆପଣଙ୍କର ଘରକେ କେତେ ଦିନ ପହଞ୍ଚିବା? କେତେ ଦିନ ପହଞ୍ଚିଯିବା କି ଅନଲାଇନ୍ ଥି? 3ରୁ 4 ଦିନ। 3ରୁ 4 ଦିନ ଥି ପହଞ୍ଚିଯିବା। ଓଡ଼ିଶା ଭିତରେ ଶିପିଂ ଚାର୍ଜ ବି କିଛି ନାଇନ, ପୁରା ଫ୍ରି ହେ। ତ ମୁଇଁ ଭାସି ଫେର୍ ଥରେ ନାନୀଙ୍କ ସାଙ୍ଗେ ଗୁଟେ ନୂଆ ଭିଡ଼ିଓରେ ଭେଟ ଘାଟ ହେବା। ଓକେ ଫ୍ରେଣ୍ଡସ୍, ଗୁଟେ ଜୁହାର କରିକି ଭେଟ ହେବା। ନମସ୍କାର, ଜୁହାର, ବାଏ ବାଏ।